ଇନଷ୍ଟାଗ୍ରାମ ଫ୍ୟାମିଲି ସମସ୍ତଙ୍କୁ ୱେଲକମ କରୁଛେଁ। ମୁଇଁ ଗଙ୍ଗା ପଲେଇ ଆଇଛେଁ ଆମର ବିଶ୍ୱାଲ ଗାରମେଣ୍ଟ, ଯେନ୍ଟା କି ଗାନ୍ଧୀ ଚୌକ ରାଜପୁର ରୋଡ ଥି ଅଛେ। ଦେଖି ପାରୁଥିବ, ବହୁତ ସାରା ଶାଢ଼ୀ କଲେକ୍ସନ ଅଛେ। ଆଉ ଆଜ୍ଞା ରାମ ରାମ, ଆଉ କେନ୍ତା ଅଛନ୍? ନମସ୍କାର, ବଢିଆ, ଠିକ୍। ପାଖାପାଖି ଆପଣଙ୍କର କେତେ ରେଞ୍ଜ ରୁ କେତେ ରେଞ୍ଜ ତକ୍ ଶାଢ଼ୀ ମିଲି ଯାଉଛେ? ମିନିମମ୍ 1000-1500 ନୁ ଧରିକରି 15,000 ତକ୍ ମିଲିଯିବା। 1000-1500 ନୁ ଧରିକରି 15,000 ତକ୍ ଶାଢ଼ୀ ମିଲିଯିବା। ଆଉ ଥାନ କପଡ଼ା କେତେ ରୁ କେତେ, ମାନେ ଡ୍ରେସ ପିସ୍ ଝିଅ ମାନଙ୍କର କେନ୍ଟା ତାର ଆରମ୍ଭ କାଣା? କପଡ଼ା ମିଟର କେତେ ରହୁଛେ ଏଟା? 500 ଟଙ୍କା ମିଟର ନୁ ଧରିକରି 1500 ଟଙ୍କା ତକ୍ ମିଟର ଆଭେଲେବଲ ଅଛି। ଯେନ୍ ମାନେ ଚାହିଁବେ ଅନଲାଇନ ମଗେଇ ପାରେ, ଅନଲାଇନ ହେବା କି ନାଇଁ? ଅନଲାଇନ ହେଇପାରବା। ଏଡ୍ରେସଟା, ଆପଣଙ୍କର ଦୁକାନ ଏଡ୍ରେସ? ରାଜପୁର ରୋଡ, ଗାନ୍ଧୀ ଛକ। ରାଜପୁର ରୋଡ, ଗାନ୍ଧୀ ଛକ। ଦେଖି ପାରୁଥିବେ, ବହୁତ ସାରା କଲେକ୍ସନ ଅଛେ। ଯେନ୍ ମାନେ ନେବାର୍ ଲାଗି ଚାହିଁବେ, ଆପଣ ମାନକେ ପୁରା ମୋଷ୍ଟ welcome, ନିହାତି ଥରେ ଭିଜିଟ କରୁନ୍। ଆର୍ ଏନ୍ତା ବଜେଟରେ ଦେଖି ପାରୁଥିବେ, ପୁରା ଦିଲ ଖୁଶ ହେଇଯିବା। ଯେନ୍ ମାନେ ବେପାର କରବାର୍ ଲାଗି ଚାହୁଁଛନ୍, ଆପଣ ମାନଙ୍କୁ ମୋଷ୍ଟ welcome. ଆଉ ବେପାରୀ ମାନଙ୍କର ଲାଗି ଏକ୍ସଟ୍ରା କମ ରେଟ୍ ଲାଗବା। ରହିପାରବା। ହର ଶାଢ଼ୀ ଉପରେ ଡିସକାଉଣ୍ଟ ମିଲବା। ମିଲବା। ପାଖାପାଖି କେତେ ଅର୍ଡର କରବାର କଥା? ଯେତେ ନେଲେ ବି ହେଇପାରବା। 10,000 ନୁ ଉପରକେ? ଉପରକେ। ଯେନ୍ ମାନେ ଛୋଟ ଛୋଟ ଶାଢ଼ୀ ନଉଛନ୍, ହଁ। ନହେଲେ ଗୁଟେ ପାଟ ନେଲେ 10,000 ହେଇଯିବା, ନାଇଁ କି? ହେଇଯିବା, ହଁ। ଚାଲନ୍, ଯଦି ଯେନ୍ ମାନେ ନୂଆ ଦେଖୁଛନ୍ ଆମର ଚ୍ୟାନେଲ କି, ଏଇଟା ଝାରସୁଗୁଡ଼ା ଜିଲ୍ଲାରେ ଆପଣ ରିଲେସନ ଅଛନ୍ ହେଲେ ଇ ଭିଡିଓ ନିହାତି ତାଙ୍କେ ସେୟାର କରିଦେବେ। କିଛି ଭୁଲ ଭଟକା କ୍ଷମା କରିବେ। ଜୟ ହିନ୍ଦ, ଜୟ ଭାରତ, ଜୟ ମା ସମଲେଇ।